Aloe vera juice. Aloe vera juice ବନାବାର୍ ଲାଗି ଏଲୋଭେରା ଖଣେ ଆନମା, ତାକେ ଧୁଇକରି ଭଲ୍ କରି ଟିକେ ଠିଆ କରିଦେମା 15-20 ମିନିଟ୍ ଲାଗି, ତାର୍ ଲାଲଟା ବାହାରି ଯିବା। ତାରପରେ ତାକେ ତାର୍ ସ୍କିନ୍‌କେ ଛଡ଼େଇଦେମା ଭଲ୍ କରି, ଯେନ୍ ଗ୍ରୀନ୍ ଗ୍ରୀନ୍ ପାର୍ଟସ୍ ଥିସି। ଏଲୋଭେରା କହୁଁ କି ଘି କୁଆଁରୀ, ଆମେ ଗାଁ ମାନକେ ଘି କୁଆଁରୀ କହେସୁଁ। ଆଉ ତାର୍ ଇଟା ଦେଖି ପାରୁଥିବେ, ତାର୍ ସ୍କିନ୍ ନୁ ବହରେଇ ଦେଲେ ଟ୍ରାନ୍ସପେରେଣ୍ଟ ଅଠାଲିଆ ଲେଖେ ଜିନିଷଟେ ବାହାରବା। ଆଉ ତାର୍ ଯେନ୍ ସ୍କିନ୍ ଅଛେ, ଯେନ୍ ଗ୍ରୀନ୍ ଗ୍ରୀନ୍ ଦେଖାଯାଉଛେ ସବୁଆ, ହେଟାକେ ଆମେ ବହରେଇ ଦେମା ପୁରା ସଫା କରି। ହେଟା ଟିକେ କଷା କଷା ତ ନି କହନ୍, ଲାଇଟ୍ କଷା କଷା ଟିକେ ହେନ୍ତା ଲାଗ୍ସି, ହେଥିର୍ ଲାଗି ହେଟାକେ ନି ପିଉଁ କି ହେଟାକେ ଏନ୍ତା ଭଲ୍ କରି ସଫା କରି ବହରେଇ ଦେମା। ମୁଇଁ ଏଡ଼କିଟା ନେଇଛେଁ, ଛୋଟଟା ନେଇଛେଁ, 1 ଇଞ୍ଚର। ଏଟା ଜୁସ୍ ବନେଇକରି ମୁଇଁ ପିଇବି ଖାଲି ପେଟେ ସକାଲୁ ସକାଲୁ। ଏଟା ବହୁତ ଭଲ୍ ଜିନିଷ୍ ଏ। ପୁରା ବଡିକେ ଭଲ୍ ରଖ୍ସି, ସ୍କିନ୍ ଲାଗି ବି ବହୁତ ବଢ଼ିଆ ଏ, ସଭେ ଜାନିଛନ୍ ହେଟା। ଏଟା ଭଲ୍ କରି ବହରେଇ ଦେମା। ଗୋଟେ ମିକ୍ସର ଗ୍ରାଇଣ୍ଡରଥି ରଖମା, 2 ଚାମଚ ଲେଖେ ପାଏନ୍ ଦେମା। ବେଶୀ ପାଏନ୍ ନାଇଁ ଦଉଁ, ଯେନ୍ତା ଇ ଛୋଟ ଗ୍ଲାସ୍‌ଥି ଅଧା ଗ୍ଲାସ୍ ଲେଖେ ହେବା ତାର୍ କ୍ୱାଣ୍ଟିଟି, ଜୁସ୍‌ଟା ବନିଗଲା ପରେ। 1 ସେକେଣ୍ଡ ଲାଗି ତାକେ ଗ୍ରାଇଣ୍ଡିଙ୍ଗ କରମା, ବେଶୀ ଗ୍ରାଇଣ୍ଡିଙ୍ଗ କରିକି ବି ନାଇଁ ଲାଗେ, ଟିକେ ଟାଇମ୍ କରଲେ ହେଇଯିବା। ଆଉ ଗ୍ରାଇଣ୍ଡିଙ୍ଗ ହେଲା ପରେ ଦେଖମା। ଅଧା ଗ୍ଲାସ୍ ନୁ କମ୍ ହେଇଛେ ପଛେ, ଦେଖୁଥିବେ ତାର୍ ଜୁସ୍ ବାହାରିଗଲା ପୁରା ଭଲ୍ ଭାବେ। ଆମର୍ ସ୍କିନ୍ ଲାଗି ତ ଭଲ୍ ଏ, ଆଉ ଆହୁରି ଅଲଗା ଜିନିଷ୍ ଲାଗି ବି ବହୁତ ଭଲ୍ ଏ ଏଲୋଭେରା। ଆମର୍ ପୁରା ଫୁଲ୍ ବଡି ଲାଗି। ଆଉ ଆମେ ତାର୍ ଇ ସ୍କିନ୍‌କେ ନାଇଁ ଫିକୁଁ, ଏଟା ବି ଆମେ ଏନ୍ତା ୟୁଜ୍ କରି ପାରମା। ଆମର୍ ମୁହୁଁ, ହାତେ ଗୋଡ଼େ ଲଗେଇ ପାରମା। ଆଉ ରେଡି ହେଇଗଲା ଆମର୍ ଏଲୋଭେରା ଜୁସ୍। ଆଉ ଇଟା ସେ ତାର୍